Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ତ ସଣ୍ଡେ, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ କାଲିର ଭିଡିଓ ବହୁତ ଛୋଟଟେ ଦେଇଛେଁ, କାଁ ହେଲା ଯେ କି କିଛି ମୁଇଁ କାଲି ଭଲସେ, ହେନ୍ତା ଶନିବାର ଥିଲା ଆଉ ତୁନ୍ ଶାଗ ବି ମୋର୍ ପାଖେ ନି ଥାଇ, ତ ମୁଇଁ କିଛି ରେସିପି ବି ନି ଦେଇକି କିଛି ବି ଭିଡିଓ ବି ଏତେ ଭଲ୍ କରି ନି ବନେଇ। ତ ଚାଲୁନ୍ ଆଜି ମୁଇଁ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ତ ମୁଇଁ ଏଛନିକା ଘର ଝାଡୁ, ପୋଛା, ବର୍ତନ, କପଡ଼ା ଲତା ୱାସିଂ ମେସିନରେ ଧୁଇ କରି ସବୁ ସାରଲି। ତାରପରେ ଗାଧଲି, ଗାଧି ସାରଲା ପରେ ପୂଜା ବି କରି ସାରଲି, ଆଉ ନାସ୍ତା ନୁହେଁ କରମ୍। ଆମର ଏଟା ବହୁତ ବର୍ଷା ହଉଛି, ଆପଣମାନଙ୍କୁ ଦେଖାମି ବ୍ୟାକ୍ କ୍ୟାମେରା କରି କରି। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍ ଆଜି ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆଉ ଏଇଟା ମୁଇଁ ଆଜି ଫୁଲ୍ ଡେରେ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ଅପଡେଟ୍ ଦେମି। ତ ମୋର୍ ହଜବେଣ୍ଡ ସକାଲୁ ଜେନେରାଲ ସିଫ୍ଟ ଯାଇଛନ୍, ସକାଲୁ 8ରୁ 5 ତାଙ୍କରଟା ଡ୍ୟୁଟି, ତ ସେମାନେ 5 ବଜେ ଆସବେ। ତ ମୁଇଁ ମୋର୍ ଲାଗି ଏକଲା ଲାଗି ରନ୍ଧା ବଢ଼ା ଅଛେ ବା। ତ ଚାଲ ମୁଇଁ କାଣା ରାନ୍ଧୁଛେଁ, କାଣା ରାନ୍ଧମି କହ? ଭାତ ଟିକେ ରାନ୍ଧମି ଯେନ୍ତା ହେଲେ, ଆଉ ଜାଣା ହେଲେ ଟିକେ ରାନ୍ଧମା, ନାଇଁ ହେଲେ ଅଣ୍ଡା ଆମଲେଟ୍ କରି ପୁରା କରି ଖାଇଦେଲେ ସରଲା। ମୋରଟା ଏକଲା ଥିଲେ ମୁଇଁ ବେଶୀ ନି ରାନ୍ଧେ। ତ ଚାଲ, ଆଉ ମୁଇଁ କିନି ଆଜ୍ ଦୁକାନ ଟିକେ ଯିମି ଗା ଭାବୁଛେଁ, କହ, ସବୁ ସାମାନ ସରିଯାଇଛେ। ତ ଚାଲ, ବ୍ୟାକ୍ କ୍ୟାମେରା କରି କରି ସବୁ ଆପଣମାନଙ୍କୁ ଦେଖାଉଛେଁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଇଟା ସକାଲର 8 ବଜେର ଭିଡିଓ। ତ ସକାଲର 8 ବଜେରେ ଇଟା ବର୍ଷା ହଉଥିଲା ବହୁତଟେ କହୁନ୍ ତ। ତ ମୁଇଁ ଦୁକାନ ଯିବି ଭାବୁଥିଲି, ଆଉ ନି ଯାଇଥାଇ, ତ ପଛେ ଗଲି ଦୁକାନ। କାଁ କରବ, ନି ଗଲେ ହେଲେ ନି ଚଲେ ନା। ତ ସେଥିର୍ଲାଗି ବୋଲିକରି ତ ଏଇଠି ଛାତ ଉପରୁ ପାଏନ୍ ପଡୁଛେ। ତ ବେଶୀ ବେଶୀ ବର୍ଷା ନି ହେବାର, ଫିର୍ ବି ହଉଛେ ବର୍ଷାଟା। ତ ବର୍ଷା ଛାଡୁ ଦେଖମି, ଦୁକାନ ଯାଉଛେଁ କି ନି ଯିବାରଟା। ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ ମୁଇଁ ଦୁକାନ ଗଲି କି ନି ଗଲିଟା। ତ ସେଟା ଥିଲା କଥା। ଆଉ ଏଇଟା ବର୍ଷା ଥି ଦେଖି ପାରୁଥିବେ କେନ୍ତା ପୁରା ମାନେ ଭଲ୍ ଲାଗେନି ବର୍ଷା ହେଲେ ମତେ, କାଁ କରବ କହ। ଗରମ ବି ତ ଲାଗୁଛେ, ବର୍ଷା ହେବାର ଜରୁରୀ ଏ। ଆମର ଏଟା କେନ୍ତା ବର୍ଷା ହଉଛେ ଯେ ତ କାଁ କହେମି କହୁନ୍। ଏତେ ବର୍ଷା, ଏତ୍କି ବର୍ଷା, ବାପରେ! ଆଜ୍ ସକାଲୁ ନ ମାନେ 7:30 ବଜେ ମୋର୍ ହଜବେଣ୍ଡ ଡ୍ୟୁଟି ଗଲେ, ନି ହଉଥାଇ। ତାରପରେ ସେମାନେ ଡ୍ୟୁଟି ଗଲେ ଆଉ ମୁଇଁ ଝାଡୁ କର୍ସି, ଝାଡୁ ତ ନି କରି, ଝାଡୁ ଆଗରୁ କରିଦେସି ମୁଇଁ। ତାରପରେ ଟିକେ ଗଲା କି ମୁଇଁ ପୋଛା ଲଗାଲି, କପଡ଼ା ଲତା ୱାସିଂ ମେସିନରେ ଦେଲି। ତାରପରେ ହେତେବେଲେ ତକ୍ ବି ନି ହେଇଥାଇନ ବର୍ଷା। ମୁଇଁ ଭାବୁଛେଁ ଯା ହଉ ଶୁଖେଇ ଦେମି କପଡ଼ା ଲତା, ଭଲସେ ଶୁଖିଯିବା, ହାୱା ଥି କହୁଛେଁ। ମୁଇଁ ଯେତେବେଲେ ବାଥରୁମକେ ଗଲି ଗାଧୁଆର୍ ଲାଗି, ଗାଧୁଇ ସାରିକରି ବାହାରୁଛେଁ, ଦେଖୁଛେଁ, ଗାଧି ସାରୁଛେଁ ଆଉ ସେ ବାଥରୁମର ଝରକାରେ ମତେ ଦିଶିଲା କି ମା ବର୍ଷା ହଉଛି, ବର୍ଷା ତ ନି ହଉଥାଇ, ମୁଇଁ ଭାବୁଛେଁ ହେନ୍ତା। ଫେର୍ କରି ଥାଉ, କିଛି କଥା ନି, ଏଠାନେ ରସି ଅଛେ ଆମର ଏଠାନ, ତ ସେନ ଶୁଖେଇଦେମି। ଆଉ ପଙ୍ଖା ଚଲେଇଦେମୁ, ହେନ ପଙ୍ଖାଟା ଲଗାବେ ଆସିଲେ ତ ସେତେବେଲେ ଶୁଖବା। ତ ଚାଲୁନ୍, ମୁଇଁ ନାସ୍ତା ପତର କରସି, ଫେର୍ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଯାଇଥିଲି ଦୁକାନ, ଦୁକାନର ସାମାନ ଯେନ୍ ଯେନ୍ଟା ଦରକାର ମତେ ମୁଇଁ ଧରିକରି ଆସଲି। ଆଉ ଏଛିନିକା ମୁଇଁ ନାସ୍ତା ବି ନୁହେଁ କରେଁ କହୁନ୍ ତ, ଏଛିନି ନାସ୍ତା କରମି। ତ ଭାତ ବି ବସେଇଦେଲିନ, ତ ମୁଇଁ ନାସ୍ତା କରି ସାରସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ବର୍ଷାଟା ଟିକେ କମଲା ବେଲେ ଭାବଲି ଯେ ଯାଏସି ଦୁକାନରୁ ସାମାନ ଆନି ଆସମି କହିକରି ଯାଇଥିଲି। ବର୍ଷା ଟିକେ କମିଛେ ଆମର ଆଡ଼େ କହୁନ୍ ତ। ଏଛିନି ଟିକେ କମିଛେ କାଣା, ମୁଇଁ ଗଲି ବେଲେ ଟିକେ କମିଥିଲା, ଏଛିନିକା ପୁରା ବନ୍ଦ ହେଇଗଲାନ, ବର୍ଷା ଛାଡ଼ିଦେଲାନ। ଆଉ ବର୍ଷା ନି ହେବାର, କହୁଛନ୍ ସନ୍ଧ୍ୟା 7 ପରେ ହେବା ବର୍ଷା ବୋଲିକରି, ତ ଦେଖୁଁ କେତେବେଲେ ହେବା, କେନ୍ତା ହେବାଟା। ତ ହେବା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରମି। ଆଉ ଭାତ ବସାଲିନ, ଆମର ହଜବେଣ୍ଡ ଏଛିନିକା କାଁ ତୁନ୍ ରାନ୍ଧମି, କାଣା କରମି ଭାବୁଛେଁ ମୁଇଁ ଟିକେ। ତ କାଣା ରାନ୍ଧମି କାଣା ନାଇଁ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ଭାବୁଛେଁ ଦାଏଲ୍ ରାନ୍ଧିଦେମି ଯେ ମୁଇଁ ଏଖେନ୍ ଟିକେ ଖାଇମି ଆଉ ରାତିକା ଫେର୍ ଖାଇଦେମୁ ଦୁହେ ଭାବୁଛେଁ। ଆଉ ଅଣ୍ଡା ଆନିଛେଁ, ତ ଅଣ୍ଡା ହେଲେ ଦାଏଲ୍ ଆଉ ଅଣ୍ଡା କରି ଖାଇଦେମୁ, ସରଲା। ତ ଚାଲୁନ୍, ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ମୁଇଁ ଖାଏସି, ଖାଇ ସାରିଲା ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛିନିକା ମୁଇଁ ଖାଇ ପିଇ ସାରିଲିନ, ଆଉ ଟାଇମ୍ ହଉଛେ ଏଛିନି 2:05 ହେଇଛେ। ତ ଆମର ଆଡ଼େ କିନି ଏଛିନିକା କପଡ଼ା ତ ୱାସିଂ ମେସିନରେ ଦେଇଥିଲି କିନି, ହେଠାନେ ବେଲେ କିନି ହାଲକା ମାନେ ଗୁଟେ ସାଇଡ୍ ଶୁଖିଛେ କହୁନ୍ ତ, ଆଉ ଗୁଟେ ସାଇଡ୍ ଉଲ୍ଟେଇ ଦେସି ଶୁଖବା କହୁଥିଲି। ବହୁତ ହାୱା ଦଉଛେ, ବହୁତ ହାୱା ଦଉଛେ ବେଲେ କହୁନ୍ କେନ୍ତା ହେଲା, ପାଏନ୍ ବର୍ଷା ପକେଇଦେଲା। ମୁଇଁ ବାଥରୁମ୍ ଯାଇଥିଲି, ବାଥରୁମରୁ ଆସଲା ବେଲକେ ପାଏନ୍ ବର୍ଷା, ଅନ୍ଧାର ହେଇକରି ପୁରା ପାଏନ୍ ବର୍ଷା ପକେଇଦେଲା। ଫେର୍ ସବୁକେ ଆନଲି, ଫେର୍ ଶୁଖେଇଛେଁ, ଆପଣମାନଙ୍କୁ ଦେଖଉଛେଁ କେନ୍ତା କେନ୍ତା ସିଷ୍ଟମ୍ ଥି ଶୁଖେଇଛେଁ ଯେ। ତ ଦେଖଉଛେଁ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି। ଆଉ ମୁଇଁ କିନି ଖାଇଲା ବେଲେ ଭାବିଥିଲି ଯେ ଭିଡିଓ କରମି, ଦେଖାମି କହିକରି, କିନ୍ତୁ କିନି ଭୁଲି ଗଲି ପୁରା, ଶୋଇ ପଡ଼ଲି। ମୋବାଇଲଟା ଏଥି ଭିଡିଓକେ ଅପଲୋଡ କଲି ଆଉ ଶୋଇ ପଡ଼ଲି। ଶୋଇ ପଡ଼ଲା ପରେ, 5 ମିନିଟ୍ କେତେ ନି ଶୋଇ, ମୋର୍ ହଜବେଣ୍ଡ ଫୋନ କଲେ। ମୁଇଁ ଚମକି କରି ଉଠିଗଲି, କଥା ହେଲି ତାକର୍ ସାଙ୍ଗେ, ଫେର୍ ଉଠଲି ଆଉ ଝୁମରା ସରେ ଉଠିକରି ଭାତ ଖାଲି। ମୋର୍ ୟାଦ ନି ମୋବାଇଲକେ କି ମୁଇଁ ମୋବାଇଲରେ ଭିଡିଓ ବନାମି, କାଁ କରମି, ମୋର୍ ବିଲକୁଲ ଭି ୟାଦ ନି। ତ ମୁଇଁ କେନ୍ତା କପଡ଼ା ଶୁଖେଇଛେଁ ଦେଖଉଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି, ଆପଣମାନେ ଦେଖୁନ୍। ଏଟା ସେ ରନ୍ଧା ଘରର୍ ବାଟ ଏ। ଇନ ଗୁଟେ ନାଇଟି ଦେଇ ଦେଇଛେଁ, ଏଟା କବାଟରେ ଗୁଟେ ନାଇଟି ଦେଇ ଦେଇଛେଁ। ଆଉ ଏଟା ତ ଦେଖିପାରୁଥିବେ, ଆପଣମାନଙ୍କୁ ଦେଖଉଛେଁ। ଏଟା ଦେଖିପାରୁଥିବେ ଏଟା। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଆଡ଼େ କେନ୍ତା ପାଗ କରିଛେ ଯେ ପୁରା ଇଟା ମେଘଟା ପୁରା କଲା କଲା କରିଦେଇଛେ। ବର୍ଷା, ବହୁତ ବର୍ଷା ହଉଛେ। ଦେଖିପାରୁଥିବେ। ତ ଇଟା ଆମେ କପଡ଼ା ଲତାକେ ନେଇଗଲା ପରେ ବର୍ଷାଟା କମିଗଲା, ଫେର୍ ଘାଏ ବର୍ଷା ହେବା। ତ ଆପଣମାନଙ୍କୁ ଦେଖୁନ୍ ଭିଡିଓଟା। ତ ଫ୍ରେଣ୍ଡସ୍, ଦେଖଲେ ଆପଣମାନେ ପାଗ ଆମର ଦି କେନ୍ତା କରୁଛେ। ତ ଇଆଡୁ ଝରକା ଅଛି, ସେନ ଗେଟଟା ଖୁଲା କରିଦେଇଛନ୍ ହାୱା ଆସବା ବୋଲିକରି। ତ ସବୁବେଲେ ହେନ୍ତା କହୁନ୍ ତ, ହାୱା ଆସବା କହି, ନହେଲେ ଭେଣ୍ଟିଲେସନ ନି ହେଲେ ମରି ନି ଯାଅ କି କହ ତ। କାଲ୍ କେତେ ଗରମ ଲାଗୁଥାଏ, କିନ୍ତୁ ଆଜ୍ କାଲ୍ ଯେତେ ଗରମ ଲାଗୁଥାଏ, ସେତ୍କି ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ତ ମୁଇଁ ଟିକେ ଶୁଇ ପଡ଼ସି, ଉଠଲେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି, ଖୁରି କିନା ଧୁଇମି, କେତେ କାମ ଅଛେ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ତ ଆଜି ସଣ୍ଡେ, ସଣ୍ଡେରେ କାଣା ଫନ୍ ହଉଛେ ଦେଖୁନ୍, ଯଦି ହେବା ହେଲେ ଦେଖାଏ। ତ ଚାଲ, ଫେର୍ ମୁଇଁ ଶୁଇ ପଡ଼ସି, ଟିକେ ରେଷ୍ଟ କରସି, ତାରପରେ ଉଠଲେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି, ଆଉ ଇଟା ମାନେ ଟିକେ ଟାଇମ୍ ଗଲା କହୁନ୍ ତ, ତୁରନ୍ତ ଆସିକରି ଖୁରିକିନାଟା ମାଞ୍ଜି ନି ହୁଏ। ତ ଟିକେ ଟାଇମ୍ ଗଲା, ଇଟା ମୁଇଁ ଖୁରିକିନାକେ ଆସିକରି ମାଞ୍ଜି ଦଉଛେ। ତ ମୋର୍ ହଜବେଣ୍ଡ ଡ୍ୟୁଟିରୁ ଆସଲା ଟାଇମ୍ରେ ମୁଇଁ ଶୁଇ ପଡ଼ିଥିଲି କହୁନ୍ ତ, ମୁଇଁ କାଁ ଶୁନ୍ କି ନି ଉଠିଥାଇନ, ପୁରା ଶୁଇଲି ଯେ 1.5 ଘଣ୍ଟା ଉପରେ, ମାନେ 3:30ରୁ ଶୁଇଲି ଯେ ସେଟା 5:15 ହେନ୍ତା ତକ୍। ତ ସେମାନେ ଡ୍ୟୁଟିରୁ ଆସଲେ ବେଲେ ମୁଇଁ ସେନୁ ଗାଡ଼ିର ଆବାଜ ଆସଲା, ଇପୁଆରି ଆସଲେ କହିଲି, ଆଉ ଫେର୍ ଉଠଲି ଆଉ କବାଟ ଖୁଟି ଖୁଲଲି କହୁନ୍ ତ, ସେମାନେ ଆସଲେ। ଆଉ ଇଟା ମୁଇଁ, ସେମାନେ ଗାଧି ବୁଡ଼ି ବି ସାରିଥିଲେ ନ, ଖୁବ୍ ଟାଇମ୍ ଗଲା। ଆଉ ମୁଇଁ ଟିକେ କାନି ଦେଖ ଆସବେ, ଗାଧବେ ବୁଡ଼ବେ, ତାହାକର୍ ସଜ କରବ, ସେନୁ ଚାହା ପାଏନ୍ ପିଇବେ କି ଖାଏବେ କାଣା, କିଛିଟା ଗୁଟେ ହେଲେ ଦେଖବ କି ନାଇଁ କହ, ସେଥିର୍ଲାଗି ବୋଲିକରି ତ ମୁଇଁ ଖୁରିକିନାକେ ନି ମାଞ୍ଜିଥେଇନ, ତ ସେଟା ଥିଲା କଥା। ଆଉ ଇଟା ମୁଇଁ କାଣା ଗୁଟେ ହେଇଥିଲା ଯେ ରିସା ହଉଥିଲି, ଆମେ ଦୁଇଟା ଏନ୍ତା ଟିକେ ଟିକେ ଖିଟିର୍ ପିଟିର୍ ହଉଥିଲୁ, ବେଲେ ମୁଇଁ ରିସା ହଉଥିଲି, ବେଲେ ହେଟା କାଣା ଗୁଟେ କହୁଥିଲେ। ତ ସେମାନେ ଦେଖୁଥିଲେ ମୋବାଇଲରେ IPL, ଆଜ୍ ଫାଇନାଲ ଥିଲା ତ କୋଲକାତା ଆଉ ହାଇଦ୍ରାବାଦର। ତ ଆପଣମାନେ ଦେଖୁଛନ୍ କି ନି ଯେ କମେଣ୍ଟ କରି କରି କହେବେ। କୋଲକାତା ତ IPL, ଏଇ IPL କହେସନ୍, ହଁ, IPLଟା ନେଲା କୋଲକାତା। ତ ମୁଇଁ ଆଗରୁ ହିଁ କହୁଥିଲି, ମାନେ ପୁରା ଫାଷ୍ଟରୁ ହିଁ ମୁଇଁ କହୁଥିଲି କି କୋଲକାତା ହିଁ ନେବା ଦେଖବ କହିକି ତାକୁ। ତ ସେଟା ଥିଲା କଥା। ଆଉ ଇଟା ଖୁରିକିନାକେ ମୁଇଁ ମାଜି ଦଉଛେଁ ବେଲେ ସେମାନେ ଏଖେନକା ଟିକେ ଛାଡ଼ିକରି ଆସବେ, ଦେଖୁଥାଉନ୍। ଆଉ ଦି ଜଣ ଆଉଛନ୍ ଆଉ ମତେ ଟିକେ ଲାଗି ଦଉଛନ୍ ଆଉ ପଲଉଛନ୍। ଆଉ ସେନୁ କହୁଛନ୍ ଯେ ମା, ତମେ ଭିଡିଓ ବନଉଛ, ମୁଇଁ ଦେଖିନି ଆଉ ଆସିକରି ତମକୁ ଲାଗୁଛେଁ କହିକରି କହିଲେ। ଆଉ ଭାଗଲେ କହିଲେ, ମୁଇଁ କିଛି ନି କହିଲି, କିଛି ବି ରିଆକ୍ସନ ନି ଦେଲି ବେଲେ ମୁଇଁ ରାଗି ଯାଇଥିଲି ନା, ସେଥିର୍ଲାଗି ବୋଲିକରି। ତ ସେଟା ଥିଲା କଥା। ଏଟା ଖୁରିକିନା ମାଞ୍ଜି ମୁଇଁ ବି ସାରିଦେଲି। ଏଛିନିକା ଭାତ ତୁନ୍, ଇଟା ଭାତ ଫୁଟୁଛେ ଦେଖିପାରୁଥିବେ। ଆଉ ଏଠାନେ କୁକର ମଢ଼ା ହେଇଛେ, କୁକର ଥିବା ଆଲୁ ଅଣ୍ଡା ସିଝାମି, ଇଟା ଅଣ୍ଡା ଦେଖୁଛେ ଆପଣମାନଙ୍କୁ। ତ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ଏଛିନିକା ଟାଇମ୍ ହେଲାନ 6:54, ମାନେ 6:55 କହୁନ୍, 7 ବଜଲାନ। ତ ଏଇଟା ଦେଖିପାରୁଥିବେ, ମୁଇଁ କପଡ଼ା ଲତା କେନ୍ତା ଶୁଖେଇ ଦେଇଛେଁ ଯେ। ଆଉ ଭାତ ବସେଇଛେଁ, ଖୁରିକିନା ମାଜି ସାରିଲିନ ଏଛିନିକା। ଆଉ ଏଛିନି କାଣା ରାନ୍ଧମି, ଅଣ୍ଡା ଆଲୁ ଯାଉଛେଁ ସିଝେଇ ଦେମି, ଅଣ୍ଡା ଆଲୁ ତରକାରୀ ବନାମି। ତ ଚିକେନ ଆନବାର୍ ଲାଗି ଯିବାର୍ ଲାଗି କହୁଥିଲି, ତ ସେମାନେ କହିଲେ ନି ଯିଆ କହିକରି, ତ କିଛି କଥା ନି, ଅଣ୍ଡା ଆଲୁ ରାନ୍ଧି ଦେମି ଯାଉଛେଁ। ତ ଚାଲୁନ୍, ମୁଇଁ ରାନ୍ଧଲା ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି, ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଏଛିନିକା ଦାଏଲ ବି ରାନ୍ଧବାର୍ ଅଛେ କହନ୍ ତ, ଯାଉଛେଁ ଦାଏଲ ହେଲେ ଟିକେ ବସାମି କୁକର ଥି। ଚାଲୁନ୍, ଫେର୍ ପରେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ମୋର ହଜବେଣ୍ଡ ନି ଯାଏ ଚିକେନ ଆନି କହୁଥିଲେ, ଫେର୍ ଗଲେ ଆଉ ନେଇକରି ଆସିଲେ ଆଉ ମୁଇଁ ରାନ୍ଧୁଛେଁ ଏଛନିକା। ତ ଆପଣମାନଙ୍କୁ ଦେଖଉଛେଁ କହୁନ୍ ତ। ତ ଚିକେନରେ ଚର୍ବି ଥିଲା ଯେ ବହୁତ ସାରା ତେଲ ହେଇଛେ। ଆପଣମାନେ ଭାବବେ କି ବହୁତ ତେଲ ଦେଇକରି ରାନ୍ଧିଛନ୍ ବୋଲିକରି, କିନ୍ତୁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି। ତ ସଣ୍ଡେ ଦିନ ଟିକେ ଚିକେନ ନି ହେଲେ ଭଲ୍ ନି ଲାଗେ, ବାକି ଦିନ ତ ନି ହେଲେ ଚଲବା, ଟେନସନ ନି, କିନ୍ତୁ ସଣ୍ଡେ ଦିନ ଟିକେ ଚିକେନ ହେବାର କଥା। ଦେଖିପାରୁଥିବେ ଏଇଟା। ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖଉଛେଁ। ତ ଏখাନେ ମସଲା ଯେନ୍ ଯେନ୍ଟା ଦେବାର କଥା ମୁଇଁ ଦେଇସି, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ ଆଉ ଦେଖଉଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଇଟା ଚିକେନ ରାନ୍ଧୁଛେ। ମା କେନ୍ତା ମୋବାଇଲଟା ଧରିଥିଲି ଯେନ୍ତା ଟିକେ ଟିକେ ଆଇସିଗା। ତ ଚଲବା, କିଛି କଥା ନି, ଆପଣମାନେ ଆଡଜଷ୍ଟ କରି କରି ଦେଖିନେବେ। ତ ଏଇଟା ମୁଇଁ ଚିକେନ ମୋର୍ ଆଉ ଟିକେ ହେବା କହୁନ୍ ତ ନୁହେଁ ହୁଏ। ତ ଫାଇନାଲ ଲୁକ୍ ଦେଖିପାରବେ ଆପଣମାନେ। ତ ମୁଇଁ ଖାଇଲା ବେଲେ ଆପଣମାନଙ୍କୁ ଚିକେନର ଫାଇନାଲ ଲୁକ୍ଟା ଦେଖାବି। ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍। ତ ଫ୍ରେଣ୍ଡସ୍, ଆଜିକା ଇ ଚିକେନ ଆଉ ଭାତର ମୁଡ୍ ମାରିନି ଥେ କହୁନ୍ ତ। ମୁଇଁ ଭାବୁଥିଲି ବିରିୟାନୀ ଚାଉଲ ଅଛେ, ତ 2 ମାସ ହେଲାନ ସେଟା ଆନିଛୁଁ ବେଲେ ଯଦି ଖରାପ ହେଇଯିବା ବିରିୟାନୀ ଚାଉଲଟା, ତ ହେନ୍ତା ହିଁ ବାସ୍ନା ଚାଉଲ ନା, ବାସମତୀ ଚାଉଲ। ତ ସେଟା କାଣା ହେଇଛେ କି ଯଦି ଖରାପ ହେଇଯିବା ବେଲେ ଖାଇ ନି ହୁଏ କହିକରି ମୁଇଁ ତାହାକୁ କହିଲି ଚିକେନ ଆନବା, ବିରିୟାନୀ ବନେଇଦେମି। ସେମାନେ କାଣା କରିଛନ୍, ବର୍ଷା ଦେଖିଲେ, ବର୍ଷା ହଉଥାଏ ଆମର, ମୁଇଁ ଭିଡିଓ ଆଉ କିଛି ନି କରି ବର୍ଷାର। ତ ସେମାନେ କାଣା କରିଛନ୍ କି, ବର୍ଷା ହଉଛେ, ମୁଇଁ ନି ପାରେ ଯାଇ ମତେ କହିଲେ ବେଲେ ମୁଇଁ କହିଲି ଠିକ୍ ଅଛେ, ନି ପାର ଯାଇ ବେଲେ ମୁଇଁ ଅଣ୍ଡା ଅଛେ କହିଲି। ତ ଅଣ୍ଡା ଅଛେ ଆଉ ଅଣ୍ଡା ଆଲୁ ତରକାରୀ କରିଦେମି ଆଉ ଭାତ ରାନ୍ଧିଦେସି ବୋଲି କହିଲି। ଭାତ ବସାଲି ବେଲେ କହୁଛେ, ସେମାନେ କହିଲେ ଯିବି, ତ ମୁଇଁ ଚାଉଲ ଲଗେଇ ସାରିଥିଲି, ମୁଇଁ କେନ୍ତା କରମି କହୁନ୍। ତ ସେଥିର୍ଲାଗି ବୋଲି ଚିକେନ କଷା ଆଉ ଭାତ ହେଇଛେ। ଦେଖମା, ଅଲଗା ଦିନେ ଗୁଟେ ବିରିୟାନୀ ବନା ହେବା। ତ ଏଖେନ୍ ନି ବନେ, ଫେର୍ କେଭେ ଗୁଟେ ବନାବି ଯେ କିଏ ଜାନିଛେ। କାଲକା ତ ସୋମବାର ଏ, ଆଉ କେନୁ ବିରିୟାନୀ ବନାବ କହୁନ୍। ଚାଲୁନ୍, ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଖାଇଲା ବେଲେ ଯଦି ହେବା ହେଲେ ଦେଖାମି, ନାଇଁ ହେଲେ ଆଜି ଭିଡିଓ ଇନ ଏଣ୍ଡ। ତ ଆମର ତ ମୁଇଁ ଦେଖସି, ଆଉ ଫେର୍ ଆପଣମାନଙ୍କ ସାଙ୍ଗେ କଥା ହଉଛେଁ ପରେ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଭାତ, ଇଟା ମୋର୍ ହଜବେଣ୍ଡର, ଇଟା ଚିକେନ ଅଛେ, ଦୁହି ଲୁକ ସାଙ୍ଗେ ଖାଇଦେମୁ। ଇଟା ମୋର୍ ଭାତ, ଆଉ ଇଠାନେ ଅଛେ ପାପଡ଼ କହୁନ୍ ତ। ତ ଦେଖୁନ୍, ଆମେ ଏଛନିକା ଖାଏମୁ। ତ ଚାଲୁନ୍ ମୁଇଁ। ତ ଫ୍ରେଣ୍ଡସ୍, ଦେଖିଲେ ଆପଣମାନେ, ଆମେ ଭାତ, ଚିକେନ ଆଉ ପାପଡ଼ କରି ଆଜିକା ଖାଏମୁ। ତ ଚାଲୁନ୍, ଆଜି ଭିଡିଓଟା ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗରେ। ତ ଚାଲୁନ୍, ଆଜିର ଭିଡିଓଟା ଏଣ୍ଡ କରୁଛେଁ, ନେକ୍ସଟ ଭିଡିଓରେ ଦେଖା ହେମା।